ଜୁହାର। ଇଟା ହଉଛେ ସଂଘର୍ଷମୟ ଜୀବନ। ଆଉ ଇ ସଂଘର୍ଷମୟ ଜୀବନରେ ଯିଏ ସଂଘର୍ଷ କରିଛେ, ସେ ଆଗକେ ଯାଇ ପାରବା। ଯିଏ ସଂଘର୍ଷ କରି ନାଇଁ ପାରେ, ଯିଏ ଭାଙ୍ଗି ପଡୁଛେ, ସେ ସେହି ଜାଗାରେ ରହିଯିବା, କେବେ ବି ଆଗକେ ଯାଇ ନାଇଁ ପାରେ। ନିହାତି ଭାବରେ ଆମର ସାଙ୍ଗେ ଅଛନ୍ ଜୟନ୍ତ ଆଜ୍ଞା, ତାଙ୍କର ସାଙ୍ଗେ କଥା ହେମା ଆଉ କିଛିଟା ଜାଣବାର୍ ଲାଗି ଚେଷ୍ଟା କରମା। ଯେନ୍ତା କି ଇହାଦେ ୟଙ୍ଗ ମାସ୍ ମାନକେ ଆମେ ଦେଖୁଛୁଁ, ଅନେକ ପିଲାମାନେ ଏନ୍ତା ଅଛନ୍ ଯେନ୍ ମାନେ କି ମୋବାଇଲରେ, ଯେନ୍ ମୋବାଇଲ କି ୟୁଜ୍ କରି କରି ବହୁତ ବଢ଼ିଆ କାମ କରି ପାରବାର କଥା, ସେ ପିଲାମାନେ ଇହାଦେ ମୁଜରା କରି କରି ରହି ଯାଉଛନ୍। କାଣା କହବାର୍ ଲାଗି ଚାହବ ସେମାନଙ୍କର ଲାଗି, ଏନ୍ତା ମୋଟିଭେସନ କାଣା ଦେବେ? ଗୋଟେ ନାଁରେ, ମାନେ ଗୋଟେ ଅଞ୍ଚଳରେ ନିଜର ନାଁ, ନିଜର ପରିଚୟ ସୃଷ୍ଟି କରବାର୍ ଲାଗି କାଣା କହବାର୍ ଲାଗି ଚାହିଁବେ? ଦେଖୁନ୍, ଯେନ୍ ଯୁବକ ମାନେ ଅଛନ୍, ଏଟା ବହୁତ ବଡ଼ କ୍ୱେଶ୍ଚନଟେ ଆପଣ କଲେ। ଯେନ୍ ଯୁବକ ମାନେ ଅଛନ୍, ଯେନ୍ ମାନେ ଗାଁ ମାନକେ ରହିଛନ୍, ବହୁତଟେ ପିଲା ଏନ୍ତା ଅଛନ୍, ପାଠ ସାଠ ପଢ଼ିକରି ବେରୋଜଗାର ହେଇକରି ଘରେ ବସି ରହିଛନ୍, କିନ୍ତୁ ତାଙ୍କର ପାଖେ କିଛି କରବାର୍ ଲାଗି ଗୋଟେ ଜୁନୁନ ଅଛେ, ଜୋଶ ଅଛେ। କିଛି ପିଲା କରସନ୍, କିଛି ପିଲା ଯେନ୍ ମାନେ କି ଲୁକ୍କୁ ଦେଖିକରି ଖାଲି ଫଲୋ କରୁଥିସନ୍, ସେମାନକେ ଦେଖୁଥିସନ୍ ଯେ ସେମାନେ କେନ୍ତା କାମ କରୁଛନ୍ ବୋଲିକରି, ଲେକିନ୍ କେଭେ ନିଜେ ସାହସ ନାଇଁ କରନ୍ ଆଉ ଦୁଇ ପାହା ମୁଇଁ ଆଗକେ ବଢ଼ସି ଆର୍ ଇ କାମ ମୁଇଁ କରି କରି ଦେଖାସି କି ଯେ ବି ଯେନ୍ ପ୍ଲାଟଫର୍ମରେ କାମ କରୁଛେ, ନିଜେ କରି କରି ଦେଖାସି ବୋଲିକରି ବହୁତ ଲୋକଙ୍କର ଖାଲି ଇଚ୍ଛା ହେସି, ଖାଲି ଇଚ୍ଛାରେ ସେଟା ସୀମିତ ହେଇଯାଏସି। ଲେକିନ୍ ପ୍ରାକ୍ଟିକାଲ ସେ ଜିନିଷ କରବାର୍ ଲାଗି ହେଲେ ବହୁତ ସଂଘର୍ଷ ଦରକାର ଆର୍ ବହୁତଟେ, ତାର ମାନେ ଜିନିଷକେ କିନି ସାକ୍ରିଫାଇସ୍ କରବାକେ ପଡ଼ସି। ଯେନ୍ଟା କି ଦେଖୁନ୍, ଇହାଦିନେ ଯୁବକ ପିଢ଼ି ଖାଲି ଇନଷ୍ଟାଗ୍ରାମରେ, ଫେସବୁକରେ, ୟୁଟ୍ୟୁବରେ ବହୁତଟେ ରିଲ୍ ବନେଇ କରି କିଏ ନିଜର ବ୍ୟକ୍ତିଗତ ଦିନକେ ଦୈନନ୍ଦିନ ଯେନ୍ କାମ କରୁଛେ, ସେଟାକେ ବ୍ଲଗର ହିସାବେ କାମ କରି କରି କିଛି ପଇସା ରୋଜଗାର କରୁଛନ୍। କିଛି ଲୋକ ଲୋକଙ୍କର ସେବା କରି କରି, ସୋସିଆଲ ମିଡିଆରେ କିଛି ଲୋକଙ୍କର ସେବା କରବାର ସାଙ୍ଗେ ସେମାନେ ବି କିଛି ରୋଜଗାର ପାଇ ପାରୁଛନ୍। କିନ୍ତୁ କିଛି ଲୋକ ଯେନ୍ ମାନେ କିଛି କରି ନାଇଁ ପାରନ୍, ଖାଲି ଲୋକକୁ ଦେଖିକରି ଈର୍ଷା ମନୋଭାବ କରସନ୍, ଖାଲି ଇଚ୍ଛା କରୁଥିସନ୍ ଯେ ମୁଇଁ ବି ଏନ୍ତା କରିପାରମି, ଲେକିନ୍ କରବାର୍ ଲାଗି ସାହସ ନାଇଁ କରନ୍ ସେମାନେ। ଆମେ ସକାଲୁ ଆଜି ଇନକେ ପହଞ୍ଚିଲୁନ, 8 ବଜେନୁ ଆସିକରି ପ୍ରାୟ 12, 11:30 ପାଖାପାଖି ହେଲାନ। ତ ଦେଖୁନ୍, ଆସିକରି ଗାଁ ଲୋକ ବାରମ୍ବାର ସକାଲୁ ଅଭିଯୋଗ କଲେ, ଆମେ ପହଞ୍ଚିଲୁ, ଲେକିନ୍ ଗାଁ ଲୋକର ଇନୁ ପତା ନାଇନ। ଆମେ ଯେନ୍ ସକାଲୁ ଆସିଲୁ, ସକାଲୁ ଉଠିକରି ନିଜର ଯେନ୍ ଡେଲି କାମ ଅଛେ ସେଟା ସରେଇ କରି ଗ୍ରାଉଣ୍ଡକେ ପହଞ୍ଚି ଗଲୁ, ଲେକିନ୍ ଗ୍ରାଉଣ୍ଡରେ ଲୋକ ନାଇନ। ଭୁକେ ସୁସେ ଆସିକରି ଇ ଜାଗାନୁ 12 ବଜେ ତକ୍ ରହେଲୁନ। ଗୁଟେ ଲୋକଟେ କାଣା ଭାବବା, ଗୁଟେ ଯେନ୍ ବି ସୋସିଆଲ ଏକ୍ସପେରିମେଣ୍ଟ ଯେ କରୁଥିବା କି କେନ୍ସି ସୋସିଆଲ ମିଡିଆରେ ବ୍ଲଗ ବନଉଥିବା, ସେ ଏନ୍ତା ଆମର ଭଲିଆ ଆସିକରି ଗ୍ରାଉଣ୍ଡରେ ଏତେ ବେଲ ତକ୍ ସେ ଗାଁ ଲୋକକୁ ଜୁଗବା କେଁ? ଯେନ୍ ଆଜ୍ଞା ମାନେ ଅଭିଯୋଗ କରିଥିଲେ, କେନ୍ କେନ୍ କାମେ ତାଙ୍କର ବ୍ୟକ୍ତିଗତ କାମ ପଡ଼ିଗଲା, ସେମାନେ ଯାଇଛନ୍, କିନ୍ତୁ ସେମାନଙ୍କୁ ଆମେ ଅଟକିଛୁଁ। ସେମାନେ ଆସବେ କି ନାଇଁ ଆସନ୍, ଆମେ ବି ଗୁଟେ ଜିନିଷ କହେମା ବୋଲେ, ଇ ଜାଗାରେ ମେନ୍ ରହୁଛେ ସଂଘର୍ଷ। ଯଦି ସଂଘର୍ଷ କରୁଛ ବୋଲେ ତୁମେ ଆଗକେ ଯିବ, ସଂଘର୍ଷ ନାଇଁ କରୁଛ ବୋଲେ ତୁମେ କେବେ ବି ଆଗକେ ଯାଇ ନାଇଁ ପାର। ନିହାତି ଭାବରେ ଆଜ୍ଞା ସେହି ଉପରେ ହିଁ କହୁଥିଲେ। ତ ଇହାଦେର ସମୟରେ ଯଦି ଦେଖମା ବୋଲେ ଏନ୍ତା ଅନେକ ପିଲାମାନେ ଅଛନ୍, ଯେନ୍ ପିଲାମାନେ ଖାଲି ଚିନ୍ତା କରି କରି ରହିଯାସନ୍, ଭାବି ଭାବି ଘରେ ରହିଯାସନ୍, କିନ୍ତୁ ସେଇମାନେ କିଛିଟେ କରି ନାଇଁ ପାରନ୍। ନିହାତି ଭାବରେ ସେହି ବିଷୟରେ ହିଁ କହୁଥିଲି। କିଛି କରବାର୍ ଲାଗି ହେଲେ ତପବାର୍ କେ ପଡ଼ବା, ଭିଜବାର୍ କେ ପଡ଼ବା, ଆଉ ଶୀତେ ଥୁରଥୁରିବାର୍ କେ ବି ପଡ଼ବା। ନାଇଁ କଲେ ଇ ଜିନିଷଟା ଆଗକେ ବଢ଼ି ନାଇଁ ପାରନ୍। ସଂଘର୍ଷ ନାଇଁ କଲେ ଆପଣ ଘରେ ହିଁ ହେନ୍ତା ସୀମିତ ରହିଯିବେ, ଆର୍ ହେନ୍ତା ଖାଲି ଫେସବୁକ୍, ଇନଷ୍ଟାଗ୍ରାମ ଆଉ ସେ ୟୁଟ୍ୟୁବରେ ଲୋକକୁ କମେଣ୍ଟ କରି କରି ଗାଲି ଦଉଥିବେ। ନିହାତି ଭାବରେ ଆପଣମାନେ ଦେଖୁଥିଲେ ଗୋଟେ ମୋଟିଭେସନଟେ ଏଇଟା ଆପଣମାନଙ୍କର ଲାଗି। ଯେହେତୁ ଆମେ ଗୋଟେ ଜାଗାକେ ପହଞ୍ଚିଥିନୁ ଆଉ ସେହି ଜାଗାରେ ଇହାଦେ ଅଟକି କରି ରହିଯାଇଛୁଁ। ଇ ଜାଗାରେ ଯଦି ଦେଖିବେ ବୋଇଲେ, ଗୋଟେ ନ୍ୟୁଜ୍ କରବା ଲାଗି ପହଞ୍ଚିଥିନୁ, କିନ୍ତୁ ଗାଁର ଲୋକ ନାଇଁ ବାହାରିବା, ସେମାନେ ଅନ୍ୟ କାମରେ ଅଛନ୍, ଟିକେ ଅପେକ୍ଷା କରନୁ ବୋଲୁଛନ୍। ତ ଇ ଯେନ୍ ସଂଘର୍ଷଟେ ନି ରହିସି, ସମୟର ମୂଲ୍ୟ ସମସ୍ତଙ୍କୁ ଜଣା ଅଛି, ସମସ୍ତଙ୍କର ମାନେ ସମୟର ବହୁତ ବଡ଼ ମୂଲ୍ୟ ରହିଛି। ଆଉ ସେହି ସମୟକେ ଦେଇକରି ଇ ଜାଗାରେ ଆମେ ଫେର୍ ଅଟକି ଯାଇଛୁଁ ଇହାଦେ ନ୍ୟୁଜ୍ଟେ କରବାର୍ ଲାଗି। ତ ଇ ଜିନିଷକେ ଯେନ୍ମାନେ ବିଚାର କରିପାରୁଛନ୍, ସେଇମାନେ ଆଗକେ ଯାଇପାରବେ, ଯେନ୍ମାନେ ନାଇଁ କରିପାରୁଛନ୍, ସେମାନେ ଆଗକେ କେବେ ବି ଯାଇ ନାଇଁ ପାରନ୍। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ଆଉ ଏନ୍ତା ମୋଟିଭେସନାଲ ଭିଡ଼ିଓ ମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍, ସେଟା ବି କମେଣ୍ଟ କରି କରି ଜଣାଅ। ନିହାତି ଭାବରେ ମୋଟିଭେସନର କମି କେବେ ନାଇଁ ହୁଏ।